ବହୁତ ସୁନ୍ଦର କଲେକ୍ସନ ଟେ, ୟୁନିକ୍ ପ୍ୟାଟର୍ନ ପୁରା। ଦେଖ, କଟା ଡିଜାଇନ ର କେତେ ସୁନ୍ଦର ସୁନ୍ଦର କଲେକ୍ସନ। ତାର ସମ୍ବଲପୁରୀ ଆପଣ ମାନେ ଦେଖିଥିବେ, ଏଟା ଫୁଲ କଟନ ଟିସୁ ରେ ଆସି ଯାଇଛେ। ନବକୋଟିର କେତେ ୟୁନିକ୍ ୟୁନିକ୍ ଡିଜାଇନ। ବହୁତ ଜଣ ଡିମାଣ୍ଡ କରିଥିଲେ ମିନି ବୁଟିର କଲେକ୍ସନ ଆନୁନ୍ ବୋଲି। ପୁରା ଲମ୍ବା ଚଉଡ଼ା ପୁରା 12 ହାତ ଆସବା। ବିଲକୁଲ କମ୍ପ୍ଲେନ ନା ଆସେ, ୱାର୍କ କାମ ଅଛେ ବ୍ଲାଉଜ ପିସ୍ ରେ। ଏଟା ତଲେ ଉପରେ ଉତ୍କଳ ଲକ୍ଷ୍ମୀ ଅଛେ, ବଡି ରେ ଏଟା ବୁଟି ବୁଟି ଡିଜାଇନ ଅଛେ। ଏଟା ଡବଲ ଏଟା ଗୁଟେ ଦେଖେଇ ଦଉଛେ ଆମେ, ଦେଖ। ହାଫ ଟିସୁ ରେ। ଦେଖ, ସବୁ ନାକି ଯୁଡ଼ା ଯୁଡ଼ା ବାହାରବା ବିହା କରିବା ଲାଗି। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁ ରବି ହ୍ୟାଣ୍ଡଲୁମ୍ କେ। ଜୁହାର, ଜୟ ମା ସମଲେଇ, ଜୟ ଶ୍ରୀ ରାଧେ। ଆଜି ଆମେ କେନ୍ ଟାଇପ ର କଲେକ୍ସନ ଦେଖମା? ଆଜି ଆମେ ନାକି କମ ରେଞ୍ଜ ନୁ ନେଇକରି ହାଇ ରେଞ୍ଜ ତ ଦେଖମା, ମାନେ ସବୁ ପ୍ରକାର ଦେଖମା। ବିହା କରିବା ଲାଗି ସବୁ ଇ ଆଇଟମ ମାନେ ଦେଖାମା ସବୁ। କମ ରେଞ୍ଜ ନୁ, 1000 ନୁ, 700 ନୁ ନେଇକରି 1200, 1500 ଯାହା ଅଛେ, ତାପରେ ଡବଲ ବର୍ଡର ବି ଦେଖାମୁ ବିହା କରିବା ଲାଗି। ଇ ସବୁ ନାକି ଯୁଡ଼ା ଆଇଟମ ମାନେ ବି ଦେଖାମୁ। ଇଟା ଯାହା ଦେଖୁଛୁଁ ସବୁ ନାକି ଯୁଡ଼ା ଯୁଡ଼ା ବାହାରବା ବିହା କରିବା ଲାଗି ଆଉ ଦେବାର ଥିବାର ଲାଗି। ଆଉ ତାର ବାଦ ଇ 1000 ଟଙ୍କା ବି ଷ୍ଟାର୍ଟିଂ ବି କର୍ମା ପହେଲା। ଆଉ ଷ୍ଟାଣ୍ଡାର୍ଡ ବର୍ଡର ଅଛେ, ତାପରେ ଆଉ ଧଡ଼ି ସପ୍ଟା ଡିଜାଇନ ଅଛେ, ଆଉ ବ୍ଲାଉଜ ପିସ୍ ବାଲା ଅଛେ, ତାପରେ ଧଡ଼ି ସପ୍ଟା କମ ରେଞ୍ଜ, ହାଇ ରେଞ୍ଜ, ଆଉ ସବୁ ଭେରାଇଟିର, ଆଉ ତାପରେ ନାକି ଫୁଲ ଟିସୁ ଆମେ ଦେଖାମା ଆଜିକା। ମିକ୍ସ ପାଟ, କଟନ ଶାଢ଼ୀ, ସବୁ ଆଇଟମ ରେ ସବୁ ଟିକେ ଟିକେ ଦେଖିଦେମା। ଦେଖାମା। ଆମର ପହଲା ଷ୍ଟାର୍ଟ ଏଇଟା 1000 ଟଙ୍କା ନୁ ଷ୍ଟାର୍ଟିଂ କରମା। ଏଟା 1000 ଟଙ୍କାରେ ଆସିଯାଉଛି। ଏଟା ବଡି ୱାର୍କ କାମ ଅଛେ। ଏଟା ଆଞ୍ଚଲଟା ଆସିଯିବା। ଏଟା ମାତ୍ର ଖାଲି 1000 ଟଙ୍କାରେ ଆସବା। ଏଟା 1000 ଟଙ୍କାରେ? 1000 ଟଙ୍କାରେ। ଦେଖୁନ୍, ମାତ୍ର 1000 ଟଙ୍କାରେ ଆପଣମାନଙ୍କୁ ଏଟା ମିଲି ଯାଉଛି, ଦେଖୁନ୍। ଏଟା କଲର ଅପସନ ନାକି କେନ୍ କେନ୍ଟା ଆଏବା, ମୁଇଁ ଗୁଟେ ଯୁଡ଼େ ଦେଖେଇ ଦଉଛେ। ଏଟା ସବୁ କଲର ଅପସନ ରେ ଆସିଯାଉଛି। ଏଟା ନାକି କଲର ଅପସନ ମାନେ ଆସିଯିବା। ଆଉ ଯେନ୍ଟା ନେବେ ଏଟା 1000 ଟଙ୍କାରେ। 1000 ଟଙ୍କା। ଏଟା ବି ଦେଖୁନ୍ ଗୁଟେ, ଆଉ ଗୁଟେ 1000 ଟଙ୍କାରେ ଆସୁଛେ ଏଟା। ଏଟା ଗୁଟେ, ଏଟା ନୂଆ କଲେକ୍ସନ ଆସିଯାଇଛି ନା? ହଁ, ଏଟା ନୂଆ କଲେକ୍ସନ ଆସିଛେ। ଇତାର ଆଞ୍ଚଲଟା ବି ଦେଖୁନ୍, ଏନ୍ତା କିଛି ଆସିଯିବା। ଆଉ ଇତାର ଫୁଲ ବଡିଟା ଦେଖୁନ୍, ଏନ୍ତା ଛୋଟ ଛୋଟ ସେ ବୁଟି କାମ ହେଇଛେ। ହଁ। ଏଟା ନାକି ବୁଟି କାମ ହେଇଛେ। ଏଟା ବି 1000? ଏଟା ବି 1000 ଟଙ୍କା। ଇତାର ବି ନାକି ଚାର ପାଞ୍ଚଟା କଲର ଆସିଯାଏସି। ଆମେ ଏନ୍ତା ତ ଭିଡିଓରେ ସବୁଟା ଦେଖେଇ ନାଇଁ ପାରୁ। ହଁ। ବାକି ଯଦି ଦୁଇ ଚାର ପିସ୍ ଲେଖା ଦେଖେଇ ଦେମା। ଏଟା ଗୁଟେ ଦେଖୁନ୍, 700 ଟଙ୍କାର କଲେକ୍ସନ ଟେ ଅଛି। ଦେଖୁନ୍, 700 ଟଙ୍କାରେ ଆସିଯାଇଛି। ପୁରା ଲମ୍ବା ଚଉଡ଼ା ପୁରା 12 ହାତ ଆସବା। ବିଲକୁଲ କମ୍ପ୍ଲେନ ନା ଆସେ। ଏଇଟା ସବୁ, ଏଇଟା ଆସିଯାଉଛି 700 ଟଙ୍କାରେ। ଯାହାକେ ଯେନ୍ଟା ପସନ୍ଦ ଲାଗୁଛେ, ସାଙ୍ଗେ ସାଙ୍ଗ ବୁକିଂ କଲେ ସ୍କ୍ରିନଶଟ ନେଇକରି ବୁକିଂ କରି ପକଉନ୍। ଏଇଟା ବି 1000 ଟଙ୍କାରେ। ସିଙ୍ଗଲ ପିସ୍ ବି ଦେଇଦେବେ ନା ଅନଲାଇନ? ହଁ, ସିଙ୍ଗଲ ପିସ୍ ମାଙ୍ଗଲେ ବି ହେବା, ଯେ ଯେନ୍ତା କହେବେ ହେବା। ଏଇଟା ଗୁଟେ ଦେଖୁନ୍, 750 ଲେଖା ଆସବା। ଏଇଟା 750 ଟଙ୍କାରେ। ଆଉ ଧଡ଼ି ସପ୍ଟା ଡିଜାଇନ। ଆଉ ପ୍ଲେନ୍ ଟା ଯେନ୍ଟା ଅଛେ 700, ଏଇଟା ଧଡ଼ି ସପ୍ଟା ବାଲା 750। ଏଇଟା ନାକି 750 ଲେଖା। ଇତାର ବି ନାକି କଲର ଅପସନ ମାନେ ସବୁ ଆସିଯିବା। ଏଇଟା ସବୁ କଲର ଅପସନ ରେ ଆସିଯାଉଛେ। ଦେଖୁନ୍, 700 ରେ ଦେଖୁନ୍ ଏନ୍ତା ଆସବା। ଏଇଟା ଦେଖିଦଉନ୍, ଆଉ 750 ରେ ଧଡ଼ି ସପ୍ଟା ଡିଜାଇନ ଆସବା। ଏଇଟା ଟିକେ 50 ଟଙ୍କା ଅଧିକା ଖାଲି ପଡୁଛି ନା? ଏଇଟା ଗୁଟେ ଦେଖୁନ୍, ଧଡ଼ି ସପ୍ଟା ଡିଜାଇନ। ମୁଇଁ ଗୁଟେ ଖୁଲି କରି ଦେଖେଇ ଦଉଛେ। ଆଉ କଷ୍ଟମର ମାନେ କହେସନ୍ ତ ଆଞ୍ଚଲ ଟିକେ ଦେଖାବ ବୋଲିକିରି, ବୋଇଲେ ଦେଖେଇ ଦଉଛେ ଏଇଟା। ଏଇଟା ଆଞ୍ଚଲଟା ତାର। ସବୁ ସେ ଦେଖୁନ୍, ପୁରା ବଡ଼। ମାନେ ସବୁ ଶାଢ଼ୀର ପୁରା ସେମ୍ ଟୁ ସେମ୍ ଆଞ୍ଚଲ ଆସବା। ନାକି 1200 ଟଙ୍କାରେ। ଓ, ଏଇଟା 1200 ର। ଏଇଟା ଧଡ଼ି ସପ୍ଟା ଡିଜାଇନ। ଇତାର କଲର ଅପସନ ମାନେ ଦେଖେଇ ଦଉଛେ। ଏଇଟା 1200 ଟଙ୍କାରେ ଦେଖୁନ୍, ଯେନ୍ଟା ନେଲେ ବି ଯେନ୍ଟା ନେବ, ଏଇଟା ଧଡ଼ି ସପ୍ଟା ଡିଜାଇନ, ପ୍ଲେନ୍ ବଡି, ଏଇଟା 1200 ଟଙ୍କାରେ ଆସିଯିବା। ଆଉ ସବୁଥିର ଆଞ୍ଚଲ ସେମ୍ ରହୁଛି? ହଁ, ପୁରା ସବୁ ସେମ୍ ରହୁଛି। ଦେଖୁନ୍, ଆଉ ବି ଗୁଟେ ଦେଖେଇ ଦଉଛେ। ଏ ପୁରା ସେମ୍ ହେ, କୋଣାର୍କ ଆଞ୍ଚଲ ଆସବା। ଖାଲି କଲର ମାନେ ଚେଞ୍ଜ ହଉଛି। ଖାଲି କଲର ମାନେ ଏଇଟା ଖାଲି ଚେଞ୍ଜ ହେବା। ଏଇଟା 1200 ଟଙ୍କାରେ ଆପଣମାନଙ୍କୁ ମିଳିଯିବା, ଦେଖୁନ୍। ଦେଖୁନ୍, ଏଇଟା ବ୍ୟବହାର ଦେବା ଲାଗି ବଢିଆ ଅଛି। ଦେଖୁନ୍, କେତେ ସାରା ସେମ୍ ଡିଜାଇନ ରେ ବହୁତ ସାରା କଲେକ୍ସନ। ଲାଗି ଦେଖୁନ୍, ଏଇଟା ବହୁତ ଟେ ନଉଛନ୍। ପିଙ୍କ କଲର ରେ ୟୁନିଫର୍ମ କରବାର ଲାଗି ନଉଛନ୍। ଏଇଟା ଗୋଟେ ୟେଲୋ କଲର ରେ ହଳଦୀ ଫଙ୍କସନ ଲାଗି, ହଳଦୀ ଫଙ୍କସନ। ଏଇଟା ଗୋଟେ ଦେଖୁନ୍, କାରଗିଲ ଶାଢ଼ୀ କହେସନ୍। ଏଇଟା ବି ମୁଇଁ ଗୁଟେ ଖୁଲିକେ ଦେଖେଇ ଦଉଛେ। ହଁ। ଏଇଟା ନାକି 1250 ରେ ଆସବା। ଏଇଟା 1250 ରେ। ଏଇଟା ଆଞ୍ଚଲଟା। ଆଉ ଇତାର ବି ସେମ୍ ଆଞ୍ଚଲ ଆସବା। ଯେତେ ଶାଢ଼ୀ ଦେଖବ, ଯାଏ ଯାଏ କଲର ବି ସବୁ ପୁରା ସେମ୍ ଆଞ୍ଚଲ। ସେମ୍ ରହୁଛେ। ଏଇଟା 1250 ରେ ଆସିଯିବା। 1250 ଟଙ୍କାରେ ଆସିଯାଉଛେ। ଏଇଟା ବି ସେମ୍ 1250। ଏଇଟା ବି ସେମ୍ 1250। ଦେଖୁନ୍, କାରଗିଲ ଶାଢ଼ୀର ବି କେତେ ସାରା କଲର ଅପସନ ଆସିଯାଇଛେ। ବହୁତ ଜଣ କହୁଥିଲେ କାରଗିଲ ଶାଢ଼ୀର କଲର ଅପସନ ଦେଖୁନ୍ ବୋଲି, ଏଇଟା ଆସିଗଲା, ଦେଖୁନ୍। ଦେଖୁନ୍। ଏଇଟା ସବୁ 1250। ପାଞ୍ଚଟା, ସାତଟା, ଆଠଟା, 10ଟା ତକ୍ ଆଏସି କଲର ଇଟା। ଏଇଟା ବି 1250। ସବୁ 1250 ଲେଖା। ଦେଖୁନ୍, 1250 ଟଙ୍କାରେ ଆପଣମାନଙ୍କୁ ଏଇଟା ମିଳିଯିବା। ଆଉ ଇଟା ମାନେ ଯିଏ ନେବା ନାଇକେ, 2500 ତ ଶାଢ଼ୀ ଯେତେ ବି ନେବେ, ମାନେ 700 ଟଙ୍କା ନୁ, ଶିପିଂ ଚାର୍ଜ ଖାଲି 50 ଟଙ୍କା ଲାଗବା। 2500 ନୁ ଉପରକେ ଯାହା ନେବେ ସବୁ ଫ୍ରି ହେ। ଶିପିଂ ଚାର୍ଜ ଫ୍ରି ହଉଛେ। ଏଇଟା ବି ଗୁଟେ ଦେଖୁନ୍, 1200 ଟଙ୍କାରେ ଆସିଯିବା। 1200। 1200 ଟଙ୍କାରେ। କେତେ କମ୍ କମ୍ ପ୍ରାଇସରେ ଏଇଟା ବ୍ୟବହାର ଦେବା ଲାଗି ଦିଆ ଥୁଆର ଲାଗି। ଆସିଯିବା। ଯେନ୍ଟା ନେବେ ଏଇଟା 1200। ଯେନ୍ଟା ନେବେ 1200 ଟଙ୍କା ଲେଖା। ଦେଖୁନ୍, କଲର ଅପସନ କେତେ ଏତାର ବି କଲର ଅପସନ ମାନେ ଅଛି। ଏଇଟା ସବୁ 1200 ଟଙ୍କାରେ ଆପଣମାନଙ୍କୁ ମିଲି ଯାଉଛେ। ଏଇଟା ଗୋଟେ ଦେଖୁନ୍, ଏଇଟା ବି 1200 ଟଙ୍କାରେ ଆସିଯିବା। ସବୁ କଲର ଅପସନରେ ଏଇଟା ଆସିଗଲା। ହଁ, ଏଇଟା ସବୁ କଲର। ଏଇଟା ବି ଗୋଟେ ଦେଖ, ବଡି ବାନ୍ଧ ଡିଜାଇନ, ଏଇଟା ବି 1200 ଟଙ୍କାରେ ଆସିଯିବା। ହଁ, ଏଇଟା ବି 1200 ଟଙ୍କା। ଏଇଟା ସାଇନିଂ ଆଞ୍ଚଲ। ହଁ, ସାଇନିଂ ବର୍ଡର ଅଛି ଏଇଟା। ଏଇଟା ଯେନ୍ଟା ନେବେ, ଏଇଟା ବି 1200 ଟଙ୍କା। ଦେଖୁନ୍, 1200 ର ଏଇଟା ଗୋଟେ ଭେରାଇଟି ଦେଖିଥିଲା, ଏଇଟା ଗୋଟେ ଭେରାଇଟି ଆସିଗଲା। ଏଇଟା ଗୋଟେ ଦେଖ। ଏଇଟା ଗୋଟେ ଥାନ ଶାଢ଼ୀ। ହଁ, ଥାନ ଶାଢ଼ୀ। ଦେଖୁନ୍, ପେପର ଡିଜାଇନ ଆସିଗଲା। ଏଇଟା ହଉଛି ଆଞ୍ଚଲଟା। ଆଞ୍ଚଲଟା। ଆଉ ଫୁଲ ବଡିଟା ଟିକେ ଦେଖମା, ଦେଖୁନ୍। ଆଉ ଦୁକାନ ବେଲେ ବିହାଘରିଆ ଲାଗି ଆଉ ସମସ୍ତଙ୍କର ଲାଗି ଆଭେଲେବଲ ଅଛେ ଶାଢ଼ୀ। ଏଇଟା ବିହାଘରିଆ ଲାଗି ବି ଆପଣମାନେ ନେଇ ପାରବେ। ଆଉ 1900 ଟଙ୍କାରେ ଆସିଯିବା। ବଢିଆ ଚାଲସି, 1900 ଟଙ୍କାରେ। ଏଇଟା ଯେନ୍ଟା ନେବେ 1900 ଟଙ୍କା ଲେଖା। ଦେଖୁନ୍, ତାର ବଡି ଡିଜାଇନ ଟିକେ ଟିକେ ଚେଞ୍ଜ ହଉଛେ ଆଉ କଲର ହଁ, କଲର ମାନେ ଚେଞ୍ଜ ହଉଛେ, ଲେକିନ ଡିଜାଇନର ଗୁଟେ ହେ। ଇତାର ବି କଲର ମାନେ ବହୁତଟେ ଆସିଯିବା, ବଣ୍ଡଲ ବଣ୍ଡଲ ଅଛେ ଏଇଟା ସବୁ, ଏନ୍ତା ଥପି ମାନେ ରଖା ହେଇଛେ। ଏଇଟା ସେମ୍, ଏଇଟା 1900 ଟଙ୍କା। ହଁ। ଦେଖୁନ୍, ସିନେରୀ ଡିଜାଇନ। ଏଇଟା ଏନିମଲ ପ୍ୟାଟର୍ନ। ଏନିମଲ ପ୍ୟାଟର୍ନରେ। ଆଉ ଏଇଟା ନାଇକେ 2200 ଟଙ୍କାରେ ଆସିଯିବା। 2200। କେତେଥିରେ ମୟୂର ବି ଆଏସି ନାଇଁ? ହଁ, ହାତୀ ଆଉ ଏଇଟା ନାଇକେ ମୟୂର ଡିଜାଇନ ଦୁଇଟା ଆଏସି। ଆର୍ ଆଞ୍ଚଲଟା ସବୁଥିରେ ସେମ୍ ରହୁଛେ? ହଁ, ହଁ, ପୁରା ସେମ୍ ରହେବା। ଆଉ ତାର ପ୍ରାଇସଟା? ଆଉ 2200 ଟଙ୍କା। 2200 ଟଙ୍କାରେ ଆସି ଯାଉଛେ। ଏଇଟା ଦେଖୁନ୍, ୟେଲୋ ରେଡ୍ କଲର କମ୍ବିନେସନ। ଏଇଟା ବି ହଳଦୀ ଫଙ୍କସନ ଲାଗି ବଢିଆ ଅଛି, ଦେଖୁନ୍। ହଳଦୀ ଫଙ୍କସନ କରବେ ବେଲେ ସବୁ ମାନେ ବିହା ବରରେ ଏଇଟା ସବୁ ଚଲବା। କମ୍ ପ୍ରାଇସରୁ ନେଇକରି ପୁରା ହାଇ ପ୍ରାଇସ ତକ୍ ଆପଣଙ୍କୁ ରବି ହ୍ୟାଣ୍ଡଲୁମରୁ ଶାଢ଼ୀ ମିଲିଯିବା। ଆଉ ଗୋଟେ ଦେଖୁନ୍, 3D ପ୍ୟାଟର୍ନରେ। 3D ପ୍ୟାଟର୍ନରେ ଆସିଗଲା, ଦେଖୁନ୍। ଦେଖୁନ୍। ଖାଲି ଯାହାକି ଦରକାର ଟିକେ ଖାଲି ଜଲଦି ଜଲଦି ବୁକିଂ 2200 କର। ଯେନ୍ଟା ନେବେ 2200। ଏଇଟା ବି 2200 ଟଙ୍କା। 2200। 2100 ଟଙ୍କାରେ ଆସବା। ଥାନ ଶାଢ଼ୀ। ଇ କଲରକେ ବହୁତ ଖୋଜୁଥିସନ୍, ସ୍କ୍ରିନଶଟ ମାରିକରି ପଠାସନ୍, ସେ ପୁରୁଣା ଭିଡିଓ ମାନେ ଦେଖିକରି। ହଁ। ଆମେ ସବୁବେଲେ କହେସୁଁ କି ନୂଆ ଭିଡିଓ ଦେଖୁନ୍। କାହିଁକି ନୂଆ ଭିଡିଓ ଦେଖିଲେ କାଁ ବା ତମେ ନାଇକେ ଶାଢ଼ୀ ପାଇ ପାରବ। ଆଉ ପୁରୁଣାଟା ତ ପୁରୁଣା ଭିଡିଓ ଦେଖିଲେ ତ ନାଇଁ ମିଲେ ନା। ହଁ। ଟିକେ ଡେଟ୍‌ଟା ଟିକେ ଦେଖିବେ। ଦେଖୁନ୍, ଏଇଟା ଇ କଲର ଅପସନ ଫିର ଆସି ଯାଇଛେ। ଏଇଟା ବହୁତ ଲୋକ ମାଙ୍ଗସନ୍ ଇ କଲର ମାନେ। 2100 ଟଙ୍କାରେ ଆସିଯିବା ଏଇଟା। 2100 ଟଙ୍କାରେ ଆସି ଯାଉଛେ। ଏଇଟା ଦେଖୁନ୍, ଆଉ ବି ଗୁଟେ କଲର ଆସିଛେ। ଏଇଟା ଗୁଟେ ସେ ମଠା କଲର ଟାଇପରେ ଅଛି ନା? ହଁ, ମଠା କଲର ଟାଇପରେ। 2100 ଟଙ୍କା। 2100 ଟଙ୍କାରେ। ଏଇଟା ଗୋଟେ ଆସିଗଲା। ଦେଖୁନ୍, ଏଇଟା ବ୍ଲୁ ବର୍ଡର ଥିଲା, ଏଇଟା ବ୍ଲାକ୍ ବର୍ଡର ଅଛି, ଦେଖୁନ୍। ଏଇଟା ଯେନ୍ଟା ନେବେ 2100। ଇତାର କଲରିଂ ବି ଆସୁଛେ। 2100। ଦେଖୁନ୍, କଲର ଅପସନ ଡିଜାଇନ, ଏଇଟା ବର୍ଡର ବାଲା ଆସିଗଲା। ତିନିଟା ଆମେ ଦେଖିଲା ଥାନ ଉପରେ, ଏଇଟା ବର୍ଡରରେ ଆସିଗଲା, ସେମ୍ 2100 ରହୁଛେ। ହଁ, ସବୁ 2100 ଲେଖା ଏଇଟା, ଯେନ୍ଟା ନେବେ। ଯେନ୍ଟା ନେଲେ 2100 ଟଙ୍କାରେ ଆପଣମାନଙ୍କୁ ଏଇଟା ମିଲିଯିବା। ଏଇଟା ଗୋଟେ ଦେଖୁନ୍, ଏଇଟା ବି ଥାନ ଡିଜାଇନ। ହାଫ ହାଫରେ। ହାଫ ହାଫରେ ଏଇଟା। ଆଉ ତାର ଆଞ୍ଚଲଟା ଆମେ ଦେଖିଦେମା, ଦେଖୁନ୍। ଏଇଟା ଆଞ୍ଚଲ। 1900 ଟଙ୍କାରେ ଆସବା ଏଇଟା। ଫୁଲ ବଡି 1900 ଟଙ୍କାରେ ଏଇଟା। 1900। ଦେଖୁନ୍, 1900 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଅଛି ବ୍ଲାକ୍ ସାଙ୍ଗେ ଅରେଞ୍ଜ। ଏଇଟା ଗୋଟେ ଦେଖୁନ୍, ଅରେଞ୍ଜ ସାଙ୍ଗେ ହ୍ୱାଇଟ। ହ୍ୱାଇଟ। ଆଉ ଏଇଟା ଆସି ଏଇଟା ଗୋଟେ କଫି କଲର ସାଙ୍ଗେ ହ୍ୱାଇଟ। ହାଫ ହାଫ ଡିଜାଇନ। ଏଇଟା ମେରୁନ ଉପରେ। ଏଇଟା ତଲେ ହ୍ୱାଇଟଟା ରହୁଛେ ନା, ଉପରେ କଲର ଚେଞ୍ଜ ହଉଛେ ଖାଲି ଦେଖୁନ୍। ଉପର ଖାଲି କଲରଟା ଚେଞ୍ଜ ହେବା ଏଇଟା। ଏଇଟା ମେହେନ୍ଦି ଉପରେ। ମେହେନ୍ଦିରେ ହ୍ୱାଇଟ ଆସିଗଲା, ଦେଖୁନ୍। ଏଇଟା ଅଛି ୟେଲୋ ବ୍ଲାକ୍। ୟେଲୋ ବ୍ଲାକରେ। ଏଇଟା ବ୍ଲାକ୍ ହ୍ୱାଇଟ। ଆଉ ଏଇଟା ନାଇକେ ବ୍ଲାକ୍ ହ୍ୱାଇଟରେ। ଆଉ ଏଇଟା ଗୋଟେ ରେଡ୍ ହ୍ୱାଇଟ। ଏଇଟା ହଉଛି ରେଡ୍ ହ୍ୱାଇଟ। ଏଇଟାର ପ୍ରାଇସଟା? ଏଇଟା ନାଇକେ 1900 ଟଙ୍କା, ଯେନ୍ଟା ନେବେ। ଏଛେନ୍ ନାଇକେ ବିହାଘରିଆ ଲାଗି ଦେଖାମା ଆମେ ଯୁଡ଼ା ଯୁଡ଼ା ଶାଢ଼ୀ ମାନେ। ଏଇଟା ଆମେ ଗୁଟେ ଗୁଟେ ପିସ୍ ଦେଖଉଛୁ। ଏଇଟା ସବୁ ନାଇକେ ଯୁଡ଼ା ମାନେ ଆସିଯିବା ବିହାଘରିଆ ଲେଖା। ଯୁଡ଼େ ଚାରଟା, ଛଅଟା ଲେଖା କହିବେ, ସବୁ ଆସିଯିବା। ସବୁ ମିଲିଯିବା। ହଁ, ସବୁ ମିଲିଯିବା। ଏଇଟାର ପ୍ରାଇସଟା? 2700 ଟଙ୍କାରେ ଆସିଯିବା। 2700 ଟଙ୍କାରେ। ଦେଖୁନ୍, ଜଲଦି ଜଲଦି ଖାଲି ଟିକେ ବୁକିଂ କରୁନ୍ ବିହାଘରିଆ ଲାଗି। 2800 ଟଙ୍କାରେ ଆସିଯିବା। 2800 ଟଙ୍କା। ଆଉ ଯେନ୍ଟା ବି ଭଲ ଲାଗୁଛେ, ଟିକ୍ ଚିହ୍ନା ମାରିକରି ଫଟୋ ମାଗଲେ ଫୁଲ ଶାଢ଼ୀର ଫଟୋ ମିଲିଯିବା। ମିଲିଯିବା। ଫୁଲ ଫଟୋ ମିଲିଯିବା। ଯେ ଯେନ୍ଟା ବୁକିଂ କରବାର୍ ଲାଗି ଚାହିଁ, ଜଲଦି ଜଲଦି କରବେ ପରେ ଷ୍ଟକ୍ ଆଉଟ୍ ହେଇଯାଏସି ନା ହେଲା। ଏଇଟା ଦେଖୁନ୍, 2700 ଟଙ୍କାରେ ଆସବା, ଏଇଟା ବି 2700 ଟଙ୍କାରେ ଆସବା। ଏ ସେମ୍ 2700 ର କଲେକ୍ସନ। ଏଇଟା ଦେଖ, ହଲ୍ଦି ରସମ କରବା ଲାଗି ଆଉ କାଣା ବିହା ବରପନ ଲାଗି। ଏଇଟା ବି 2700 ଟଙ୍କାରେ ଆସିଯିବା। 2700। ଆର୍ ଆଞ୍ଚର ଫଟୋ ମାଗଲେ ବି ଆପଣଙ୍କୁ ମିଲିଯିବା, ମିଲିଯିବା। ଭିଡିଓ ଲମ୍ବା ହେଇଯିବା। ଖୁଲିକରି ନାଇଁ ହୁଏ ଦେଖି, ଏଇଟା 3000 ରେ ଆସବା। ଏଇଟା 3000 ରେ। ଏଇଟା ବି ଗୁଟେ ଦେଖୁନ୍, 3000 ରେ ଆସିଯିବା। ଏଇଟା ସବୁ ବିନା ବ୍ଲାଉଜ ପିସ୍ ବାଲା ନା? ଆଜି ଏକ୍ସଟ୍ରା ବ୍ଲାଉଜ ପିସ୍ ନାଇଁ ଆସେ। କହିଲେ ମିଲିଯିବା। ଏଇଟା ଦେଖୁନ୍, ବଡ ଶାଢ଼ୀ ଲେଖା ମଡେଲ ଅଛେ, ଖାଲି ବ୍ଲାଉଜ ପିସ୍ ଦେଲେ ରେଟ୍ ହେଇଯିବା। ଏଇଟା ବି 3000ରେ ଆସବା। 3000 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ହରିଣ ମଡେଲ 3D pattern. 2800 ଟଙ୍କାରେ ଆସିଯିବା। 2800 ଟଙ୍କାରେ। ଆଉ ତାପରେ ଲାଇଟ୍ କଲରରେ। ଲାଇଟ୍‌ରେ ଗ୍ରୀନର କମ୍ବିନେସନ ଅଛି। ଇଟାର ପ୍ରାଇସ୍ ଟା? 2900 ଟଙ୍କାରେ ଆସିଯିବା। 2900 ଟଙ୍କାରେ ଆସିଯାଉଛେ। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, 2800 ଟଙ୍କାରେ ଆସିଯିବା। 2800 ଟଙ୍କାରେ ଏଇଟା ଆସିଯାଉଛେ। ହେଲା। ତାର ବାଦ ଏଇଟା ଲାଇନିଂ ଲାଇନିଂ ଅଛି, ଏଇଟା ଦେଖୁନ୍, ଆଉ ସେ ବର୍ଡର ଡିଜାଇନରେ ଅଛି। ଇଟାର ପ୍ରାଇସ୍ ଟା? ଏଇଟା 2900 ଟଙ୍କାରେ ଆସବା। 2900 ଟଙ୍କାରେ। ଦେଖ, ୟେଲୋ ତ ଗୋଟେ ଦେଖାଲୁ ନା ଗ୍ରୀନ ବର୍ଡରରେ, ଆଉ ଗୋଟେ ଦେଖ, ମେରୁନ୍ ବର୍ଡରରେ। ଏଇଟା ଅଛି ମେରୁନ୍ ବର୍ଡରରେ। ଆଉ କପଡ଼ା ବି କ୍ୱାଲିଟି ପୁରା ବହୁତ ଫାଇନ୍ ଅଛି। ଆଉ ତାର ପ୍ରାଇସ୍ ଟା? ଆଉ 3000ରେ ଆସବା। 3000 ଟଙ୍କାରେ। ଏଛେନେ କି ପେପର ମଡେଲରେ କିଛି ଦେଖେଇଦେମା ଆମେ। ପେପର ଡିଜାଇନରେ ଦେଖୁନ୍। 3800ରେ ଆସିଯିବା। 3800 ଟଙ୍କାରେ। ଆଉ ଯାହାକେ ଏଇଟା ବି 3800 ଟଙ୍କାରେ ଆଞ୍ଚଲ ବି ର ଫଟୋ ମାଗଲେ ବି ମିଲିଯିବା। ମିଲିଯିବା, ମିଲିଯିବା। ଯେ ଯେନ୍ଟା ଖୋଜୁଥିବେ ମିଲିଯିବା। ଏଇଟା ଗୋଟେ 4000 ଟଙ୍କାରେ ଆସବା ମେହେନ୍ଦୀଟା। ଏଇଟା ମେହେନ୍ଦୀଟା 4000 ଟଙ୍କାରେ। ଏଇଟା ଗୋଟେ ଆଉ ମୁଠା କଲର ଦେଖୁନ୍। ଦେଖୁନ୍। ନୂଆ କମ୍ବିନେସନରେ ଆସିଛେ। ଏଇଟା ବି 3800। 3800 ଟଙ୍କା। ଏଇଟା ଗୋଟେ ଆସିଗଲା ଦେଖୁନ୍, କଲର କମ୍ବିନେସନ ମସ୍ତ ଅଛି ପୁରା। ଏଇଟା ଗୋଟେ ସୁମତି କଲରରେ, ଏଇଟା ବି 3800। 3800 ଟଙ୍କା। ସପ୍ଟା ଡିଜାଇନ। ସପ୍ଟା ପଟ ଡିଜାଇନ ଅଛି, 3400 ଟଙ୍କା। ଆଉ ଗୋଟେ ଜିନିଷ ଦେଖେଇ ଦଉଛେଁ ଦେଖୁନ୍, ମାନେ ପେପର ମଡେଲରେ ଆସିଛେ ଏଇଟା, ଉତ୍କଳ ଲକ୍ଷ୍ମୀ ମଡେଲ। ଉତ୍କଳ ଲକ୍ଷ୍ମୀ। ଆଉ ଇତାର ଆଞ୍ଚଲଟା ଦେଖୁନ୍। ଆଞ୍ଚଲଟା ଏଇଟା। ଆଉ କୋଣାର୍କ ଆଞ୍ଚଲ ଆସବା, ବ୍ଲାଉଜ ପିସ୍ ବି ବାହାରବା। ଇଟା ତଲେ ଉପରେ ଉତ୍କଳ ଲକ୍ଷ୍ମୀ ଅଛେ, ବଡିରେ ଇଟା ବୁଟି ବୁଟି ଡିଜାଇନ ଅଛେ। ଇଟା ତଲେ ଉପରେ ଉତ୍କଳ ଲକ୍ଷ୍ମୀ ଅଛେ, ବଡିରେ ଇଟା ବୁଟି ବୁଟି ଡିଜାଇନ ଅଛେ। ଦେଖୁନ୍, ନୂଆ କଲେକ୍ସନଟେ ପୁରା ଉତ୍କଳ ଲକ୍ଷ୍ମୀର। 4400ରେ ଆସିଯିବା। 4400 ଟଙ୍କା। ତାର ବାଦ ନେକ୍ସଟ କଲେକ୍ସନଟା ଆସିଗଲା ଦେଖୁନ୍, ଇଟା 4300ରେ ଆସିଯିବା। 4300। ଥାନ କଲେକ୍ସନର ବି ଏବେ ବହୁତ ଡିମାଣ୍ଡ ଅଛେ। 3500 ଟଙ୍କାରେ ଆସିଯିବା। ଯେନ୍ଟା ବି ଭଲ୍ ଲାଗୁଛେ ଟିକେ ଖାଲି ଜଲଦି ଜଲଦି ବୁକିଂ କରବେ। ଇତାର ପ୍ରାଇସ୍ ଟା? ଏଇଟା ଗୋଟେ ଦେଖୁନ୍, ଆଉ 3800। ଆଉ ସବୁଥି ବ୍ଲାଉଜ ପିସ୍ ବାହାରବା। ଆଉ ଏଇଟା ସେ ବ୍ଲାଉଜ ପିସ୍ ବାଲା ବର୍ଡର ବାଲା ଶାଢ଼ୀ ଦେଖେଇ ଦଉଛେଁ। ଗୋଟେ ଦେଖିଥିନା ବିନା ବର୍ଡର, ଏଇ ବିନା ବ୍ଲାଉଜ ପିସ୍‌ରେ, ଏଇଟା ବ୍ଲାଉଜ ପିସ୍ ବାଲା ଆସିଗଲା। ଏଇଟା ବ୍ଲାଉଜ ପିସ୍ ବାଲା ଆଉ ନାଇଁ କି ବର୍ଡର କାମ ରହିବା। ଆଉ ଏଇଟା ହଉଛି ଦେଖୁନ୍, ଇତାର ପ୍ରାଇସ୍ କାଣା ରହେବା? ଇତାର ପ୍ରାଇସ୍ ଟା 4800। 4800 ଟଙ୍କା। ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଆଉ ରାମା ଗ୍ରୀନ ସପ୍ଟାପଟ ମଡେଲ, ଏଇଟା 5000 ଟଙ୍କାରେ ଆସିଯିବା। ଇ କଲେକ୍ସନଟା ବି ବହୁତ ଚାଲସି ନା? ବହୁତେ ଚାଲସି। ଏଇଟା ଗୋଟେ 4300ରେ ଆସବା ରେଟ୍ ଟା। 4300, ଏଇଟା ଆସିଗଲା ଷ୍ଟାର ଡିଜାଇନରେ ଦେଖୁନ୍। ଏଇଟା ଗୋଟେ ଡବଲ ଧଡ଼ିରେ ଆସବା, ଆଉ 4000 ଟଙ୍କାରେ ଆସିଯିବା। 4000 ଟଙ୍କାରେ। ଏଇଟା ଗୋଟେ 5000ରେ ଆସିଯିବା। 5000। ଏଇଟା ଗୋଟେ ପରଭା ଡିଜାଇନ ଦେଖୁନ୍। ଏଟା ପ୍ରାଇସ୍ ଟା? 4500। ଦେଖୁନ୍, ଏଇଟା ସବୁ ମିଡିୟମ ରେଞ୍ଜରେ ଆପଣମାନଙ୍କୁ ମିଲିଯିବା। ଏଇଟା 5000ରେ ଆସିଯିବା। 5000 ଟଙ୍କାରେ ଆସିଯାଉଛେ। ଏଇଟା ଗୋଟେ ତାର ବାଦ ଆସିଗଲା ଦେଖମା। ଏଇଟା ପ୍ରାଇସ୍ ଟା? 4500। ଏଇ ଲାଇଟ୍ କଲରଟା। 4500 ଟଙ୍କା। ଏଇଟା ଗୋଟେ? ଏଇଟା ଗୋଟେ ଦେଖ, 4300ରେ ଆସବା। 4300। ଦେଖୁନ୍, ଏଇଟା ଗୋଟେ ଦେଖ, ବ୍ଲାଉଜ ପିସ୍ ବାଲା ମଡେଲ। 4000ରେ ଆସିଯିବା। 4000 ଟଙ୍କାରେ ଆସିଯାଉଛେ। ଏଇଟା ଗୋଟେ ଡବଲ ଧଡ଼ି ନାଇକେ ସପ୍ଟାପଟ ଡିଜାଇନ, ବ୍ଲାଉଜ ପିସ୍ ବି ଆସବା। 4000ରେ ଆସିଯିବା। 4000 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ବ୍ଲାଉଜ ପିସ୍‌ରେ ୱାର୍କ କାମ ଅଛେ। ବଟରଫ୍ଲାଏ ଟେରାକୋଟା ଡିଜାଇନ। ଦେଖୁନ୍। ଏଇଟା ବ୍ଲାଉଜ ପିସ୍‌ରେ ୱାର୍କ କାମ ଆସବା। ଆଉ 4000 ଟଙ୍କାରେ ଆସିଯିବା ଏଇଟା। ଦେଖୁନ୍, କମ୍ ପ୍ରାଇସ୍‌ରେ ଏଇଟା ବ୍ଲାଉଜ ପିସ୍ ୱାର୍କ ବାଲା କଲେକ୍ସନଟେ ଆସିଯାଇଛେ। ଯାହାକେ ଦରକାର ଟିକେ ଖାଲି ଜଲଦି ଜଲଦି ବୁକିଂ କରବେ। ଆଉ ଇନୁ ତ ବହୁତ ସାରା କଲେକ୍ସନ ଅଛି, ଜଲଦି ଜଲଦି ଆପଣ ମାନେ ଉତ୍କଳ ଲକ୍ଷ୍ମୀ ମଡେଲ। ଆସୁନ୍ ଆଉ ନେଇ ଏଇଟା ବି କମ୍ ରେଟ୍‌ରେ, 3600 ଟଙ୍କାରେ ମାତ୍ର ଆସିଯିବ। 3600 ଟଙ୍କାରେ? ହଁ, 3600 ଟଙ୍କାରେ ବ୍ଲାଉଜ ପିସ୍ ବାଲା। ଆସିଯିବା। ହଁ, ଆମେ ସେ ଡବଲ ଧଡ଼ି ଦେଖେଇଦେମା, ମାଛ ବର୍ଡର ବାଲା। ଯେନ୍ଟା କି ସମସ୍ତେ ଡିମାଣ୍ଡ କରୁଛନ୍, ନାଇଁ କି? ହଁ, ସମସ୍ତେ ଡିମାଣ୍ଡ କରୁଛନ୍। ମାଛ ବର୍ଡର, ଡବଲ ବର୍ଡରରେ ଆଜି ଶାଢ଼ୀର ଏଇଟା ଦେଖୁନ୍, ବ୍ଲାଉଜ ପିସ୍‌ରେ ୱାର୍କ କାମ ଆସବା। ଏଇଟା ୱାର୍କ କାମ ଅଛେ। ଡବଲ ବର୍ଡରରେ ବ୍ଲାଉଜ ପିସ୍ ୱାର୍କ। ହଁ, ୱାର୍କ କାମ ଆସବା ଏଇଟା। ଆଉ ଇତାର ପ୍ରାଇସ୍ କାଣା ରହେବା? ଇତାର ପ୍ରାଇସ୍ ଟା ବହୁତ ପୁରା ଲୋ ପ୍ରାଇସ୍ ଅଛେ, ଯେ ଆମେ ନାଇକେ ମେନସନ ନାଇଁ କରୁ, ଯେ ଆମକେ ନାଇକେ ମେସେଜ କି କଲ୍ କଲେ କଲ୍ କରବେ, ମେସେଜ କରବେ ବୋଲେ ଆମେ ଜଣେଇଦେମୁ। ଆଉ ଦେଖୁନ୍, ଏଇଟା ଡବଲ ବର୍ଡରର କେତେ ସୁନ୍ଦର କଲେକ୍ସନ ଅଛି, ବ୍ଲାଉଜ ପିସ୍। ଇଟା ନାଇକେ ଯୁଡ଼ା କଲେ ଯୁଡ଼ା ବି ମିଲିଯିବା। ଯୁଡ଼ା ଯୁଡ଼ା ବି ସବୁଥିରେ ଆସି ଯାଉଛେ। ହଁ। ଏଇଟା ଦେଖୁନ୍, ଡବଲ ଧଡ଼ିରେ। ଏଇଟା ବି ଡବଲ ବର୍ଡରରେ ଆସିଗଲା। 6000 ଟଙ୍କାରେ ଆସିଯିବା। 6000 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ଡବଲ ବର୍ଡର। ଏଇଟା ଗୋଟେ ନର୍ତ୍ତକୀ ଡିଜାଇନ ଅଛି। ଏଇଟା ବି 6000 ଟଙ୍କାରେ ଆସିଯିବା। ଏଇଟା ସବୁ 6000 ଟଙ୍କାରେ ଆପଣମାନଙ୍କୁ ମିଲିଯିବା। ଏଇଟା ଯାହାକେ ଦରକାର ଖାଲି ଜଲଦି ଜଲଦି ମେରୁନ ରେଡ୍ ଉପରେ। ଏଇଟା 6000ରେ ଆସିଯିବା। ସବୁ 6000 ଟଙ୍କା। ଏଇଟା ଲାଇଟ୍ କଲରରେ। ଅଫିସିଆଲ ପ୍ୟାଟର୍ନ ଯେନ୍ଟା କହେସନ୍। ହଁ। ଏଟା ବି 6000 ଟଙ୍କାରେ ଆସିଯିବା। ଏଟା ବି 6000 ଟଙ୍କା। ନେକ୍ସଟ କଲେକ୍ସନ ଦେଖିଦେମା। ଏଟା ଗୋଟେ ଆସିଗଲା। ଏଟା ବ୍ଲୁ ରେଡ୍ ଉପରେ। ଏଟା ବି 6? ହଁ, ଏଟା ଦେଖୁନ୍। ରେଡ୍ ବ୍ଲାକ୍ ରେ ବି ନାକି ବହୁତ ପସନ୍ଦ କରସନ୍। ଏଟା ବି 6000 ଟଙ୍କାରେ ଆସିଯିବା। ଦେଖୁନ୍, ଡବଲ ବର୍ଡର ଉପରେ ବହୁତ ସାରା କଲେକ୍ସନ ଆସିଯାଇଛେ କଷ୍ଟମର ମାନଙ୍କର ଡିମାଣ୍ଡ ରେ। ଏଟା ବି ସବୁ 6। ଆହୁରି ବି ଏଟା ଅଛେ, ଥପି ମାନେ ଅଛେ, କେତେ ଦେଖାମୁ ଏନ୍ତା। ଦେଖୁନ୍, କେତେ ସାରା ଡବଲ ବର୍ଡର କଲେକ୍ସନ ଅଛେ। ଷ୍ଟାଣ୍ଡାର୍ଡ ବର୍ଡର ରେ। ଷ୍ଟାଣ୍ଡାର୍ଡ ବର୍ଡର ଏଟା। ଦେଖୁନ୍, ଇତାର ଆଞ୍ଚଲଟା ଫାର୍ଷ୍ଟ। ମୁଇଁ ଗୁଟେ ଖୁଲିକେ ଦେଖେଇ ଦଉଛେ, ଆଉ ବାକିଟା ପକେଇଦେମି, ଯାହାକେ ଯେନ୍ଟା ଚଏସ୍ ଲାଗ୍ବା ନାଇକେ, ଆଉ ସ୍କ୍ରିନଶଟ ନେଇକରି କି ନାଇକେ ଆମକେ ଟିକ୍ ଟାକ୍, ହଁ, ସେ ଟିକ୍ ମାରିକରି ପଠାବେ ବୋଇଲେ ବି ନାଇକେ ପଠେଇଦେମୁ ଆମେ, ଆମେ ଦେଇଦେମୁ ଫଟୋ ମାନେ। ଏଇଟା ଦେଖୁନ୍, ଗୁଲାପ ଫୁଲ ଆଉ ଏନିମଲ ପ୍ୟାଟର୍ନ ଉପରେ ଏଇଟା। ଏଇଟା ନାଇକେ 7000 ରେ ଆସିଯିବା। ଏଇଟା 7000 ପିଙ୍କ ରେ। ଏଇଟା? ଏଇଟା ବି ଜାମୁ କଲର ବି 7000 ରେ ଆସିଯିବା। ସେମ୍ 7000। ଏଇଟା ଗୋଟେ ବ୍ଲାଉଜ ପିସ୍ ରେ ୱାର୍କ କାମ ବାଲା ଅଛେ। ଚଢ଼େଇ ରେ ଅଛି ଦେଖୁନ୍। ଏଇଟା ନାଇକେ 6500 ରେ ଆସିଯିବା। 6500। କମ୍ କମ୍ ପ୍ରାଇସ୍ ରେ ଷ୍ଟାଣ୍ଡାର୍ଡ ବର୍ଡର ରେ ଦେଖୁନ୍ କେତେ ଏଇଟା ବି 6500 ରେ ଆସିଯିବା। ଏଇଟା ଗୋଟେ ଆସିଗଲା ଦେଖୁନ୍, ସାଇନିଂ କଲର ଅଛି। ଏଇଟା 7000 ରେ ଆସିଯିବା। 7000 ଟଙ୍କାରେ। ଏଇଟା ଗୋଟେ ଆସିଗଲା ଫେନ୍ସି ବର୍ଡର। ଏଇଟା ଫେନ୍ସି ବର୍ଡର। ଏଇଟା ବି 7000 ରେ ଆସିଯିବା। ଏଇଟା ବି 7000 ଟଙ୍କାରେ ଆସିଯାଉଛି। ଆଉ ତାପରେ ନାଇକେ ନବକୁଠି ଡିଜାଇନ ଦେଖାମା ଆମେ। ନବକୁଠି ପ୍ୟାଟର୍ନ ରେ ଦେଖୁନ୍ କେତେ ବଢିଆ ଲାଗୁଛି। ଏଇଟା ବି 7000 ରେ ଆସିଯିବା। ଏଇଟା ବି 7000। ଦେଖୁନ୍, ନବକୋଠିର କେତେ ୟୁନିକ୍ ୟୁନିକ୍ ଡିଜାଇନ। ଏଇଟା ବି 7000 ରେ ଆସିଯିବା। ଯାହାକେ ଦରକାର ଟିକେ ନବକୋଠିର, ଟିକେ ଜଲଦି ଜଲଦି ବୁକିଂ କରୁନ୍, ଆପଣମାନଙ୍କୁ ବହୁତ ଏଇଟା ବି 7000 ରେ ଆସିଯିବା। ଏଇଟା ରାମା ଗ୍ରୀନ ଉପରେ। ଏଇଟା ସବୁ 7000 କଲେକ୍ସନ। ହଁ, ଏଇଟା ସବୁ 7000 କଲେକ୍ସନ। ନବକୋଠିର। ଏଇଟା ନାଇକେ ବ୍ଲାଉଜ ପିସ୍ ରେ ୱାର୍କ କାମ ଅଛେ, ଏଇଟା ଟିକେ ଅଧିକା ରେଟ୍ ହେବା। ଏଇଟା ପ୍ରାଇସ୍ ଟା? 8000 ରେ ଆସିଯିବା। 8000 ଟଙ୍କାରେ ଆସିଯାଉଛେ। ତାର ବାଦ ଆମେ ଦେଖମା, ଦେଖୁନ୍। ଆଉ ସପ୍ଟା ଡିଜାଇନ କି ଆମେ କିଛିଟା ନାଇକେ ଦେଖେଇଦମା। ସପ୍ଟା ଡିଜାଇନ ଉପରେ ଆସିଯାଇଛେ। ଏଇଟା ବଡି ସାରା ତ ସପ୍ଟା ଅଛେ, ଆଞ୍ଚଲ ବି ସପ୍ଟା। ଆଞ୍ଚଲ ବି ଫୁଲ ଗର୍ଜିୟସ କାମ ହେଇଛେ ଦେଖୁନ୍। ବ୍ଲାଉଜ ପିସ୍ ବି ଆସିଯିବା। ବ୍ଲାଉଜ ପିସ୍ ଆସିଯାଉଛି ମିଲନ ଡିଜାଇନ ରେ। ଆଉ ଇତାର ଫୁଲ ବଡିଟା ଦେଖୁନ୍। ଆଉ ଇତାର ପ୍ରାଇସ୍ ଟା? ଇତାର ପ୍ରାଇସ୍ ଟା 10,500 ରେ ଆସିଯିବା। 10,500 ଟଙ୍କାରେ। ନେକ୍ସଟ କଲେକ୍ସନ ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଗଛ ଡିଜାଇନ ଉପରେ। ଏଇଟା ବି ଷ୍ଟାଣ୍ଡାର୍ଡ ବର୍ଡର ରେ। ଏଇଟାର ପ୍ରାଇସ୍ କାଣା ରହୁଛି? 7500। 7500। ଏଇଟା ବି ଦେଖୁନ୍। ଏଇଟାର ପ୍ରାଇସ୍? 8000 ରେ ଆସିଯିବା। 8000 ଟଙ୍କାରେ ଆସିଯାଉଛେ। ଏଇଟା ମହୁଲ ବେଟା ଦେଖୁନ୍। ମହୁଲ ବେଟା। ଏଇଟା ବି 8000 ରେ ଆସିଯିବା। ଏଇଟା ବି 8000 ଟଙ୍କାରେ ଆସିଯିବା। ଏଇଟା ଗୋଟେ ଆମ ଗାଁ ଡିଜାଇନ। ଏଇଟା ବି 8000 ରେ ଆସିଯିବା। ଏଇଟା ବି 8000 ଟଙ୍କାରେ। ଆଉ ଏଇଟା ନାଇକେ ଷ୍ଟାର ସପ୍ଟା, ଏଇଟା 9000 ଟଙ୍କାରେ ଆସିଯିବା। 9000। ଦେଖୁନ୍, ସପ୍ଟା ଡିଜାଇନ ର ଏବେ। ଏଇଠି ବି ଦେଖୁନ୍, ବ୍ଲାଉଜ ପିସ୍ ରେ ୱାର୍କ କାମ ଆସବା। ଏଇଟା ବି 9000 ଟଙ୍କାରେ ଆସିଯିବା। ଏତାର ୱାର୍କ ଟିକେ ଦେଖିଦେମା। ହଁ, ୱାର୍କଟା ଦେଖିଦେମା ଆମେ। ହଁ। ଦେଖୁନ୍, ତାର ୱାର୍କ କାମ ଟିକେ ଦେଖିଦେମା। ଏଇଟା ଆଞ୍ଚଲଟା ହଉଛେ। ଆଞ୍ଚଲ ବି ଦେଖୁନ୍, ସିନେରୀ କାମ ଅଛେ। ଆଉ ଏଇଟା ବ୍ଲାଉଜ ପିସ୍ ୱାର୍କ ର। ବ୍ଲାଉଜ ପିସ୍ ରେ ୱାର୍କ କାମ। ସପ୍ଟା ଡିଜାଇନ ରେ, ଆଉ ତାର ପ୍ରାଇସ୍ ଟା 9000 ଟଙ୍କା। ହଁ, 9000 ଟଙ୍କାରେ ଆସିବ। 9000 ଟଙ୍କାରେ ଆପଣମାନଙ୍କୁ ଇ କଲେକ୍ସନ ଟା ମିଲି ଯାଉଛି, ଦେଖୁନ୍। ତାର ବାଦ ଏଇଟା ଷ୍ଟାର ଡିଜାଇନ ରେ ସିଙ୍ଗଲ ଷ୍ଟାର ଦେଖୁନ୍। ଇତାର ପ୍ରାଇସ୍ କାଣା ରହୁଛେ? 9000 ଟଙ୍କା ରହେବା। ଏଇଟା ବି ବ୍ଲାଉଜ ପିସ୍ ରେ ୱାର୍କ କାମ ବାଲା ଅଛେ, ଏଇଟା ବି 9000 ଟଙ୍କାରେ ଆସିଯିବ। 9000। ଯାହା କିଛି ଏଇଟା ନାଇକେ ଡିଜାଇନର ସପ୍ଟା ଉପରେ ଅଛେ। ଏଇଟା ନାଇକେ 9500 ରେ ଆସିଯିବ। ଦେଖୁନ୍, ଡିଜାଇନର ସପ୍ଟାରେ 9500 ଟଙ୍କା। ଏଇଟା ବି ଷ୍ଟାର ସପ୍ଟା ଉପରେ 9000 ରେ ଆସିଯିବ। ଦେଖୁନ୍, ସପ୍ଟା ଡିଜାଇନ। ଏଇଟା ବି ଗୁଟେ ଦେଖୁନ୍, ନୂଆ ଡିଜାଇନ ଟେ ଆସିଛେ। କେତେ ସୁନ୍ଦର ସୁନ୍ଦର କଲେକ୍ସନ। ଏଇଟା ଗୁଟେ ଜାଗର ଡିଜାଇନ ରେ ଅଛି ନେ? ଦେଖୁନ୍। ଏଇଟା ହଉଛି ବ୍ଲାଉଜ ପିସ୍ ବି ଆସବା। ଏଇଟା ନୂଆ କଲେକ୍ସନ ମାନେ ଆସିଛେ ସବୁ। ହଁ। ଆଉ ତାର ପ୍ରାଇସ୍ ଟା କାଣା ରହୁଛେ? ଇତାର ପ୍ରାଇସ୍ ଟା 11,000 ଟଙ୍କା। 11,000 ଟଙ୍କାରେ ଏଇଟା ଆସିଯାଉଛି। ଏଇଟା ଗୋଟେ ଦେଖୁନ୍, ଷ୍ଟାର ସପ୍ଟାରେ ବ୍ଲାଉଜ ପିସ୍ ବି ଆସବା। 8000 ରେ ଆସିଯିବା। 8000 ଟଙ୍କା। ଏଇଟା ଗୋଟେ ଆସିଗଲା, 6300 ଟଙ୍କାରେ ଆସିଯିବା। 6300। ଏଇଟା ଗୋଟେ 7500। ଏଇଟା ଗୋଟେ ଦେଖ, ବ୍ଲାଉଜ ପିସ୍ ରେ ୱାର୍କ କାମ ଅଛେ, ଷ୍ଟାର ସପ୍ଟା ଉପରେ। ଷ୍ଟାର ସପ୍ଟାରେ ହାଫ ହାଫ ଡିଜାଇନ ଅଛି ନା? ହଁ, ଷ୍ଟାଣ୍ଡାର୍ଡ ବର୍ଡର ଉପରେ। ଆଞ୍ଚଲଟା ବି ଦେଖୁନ୍, ଆସବା ବଡ ଆଞ୍ଚଲ। ଏଇଟା ବ୍ଲାଉଜ ପିସ୍ ୱାର୍କ ଆସି ଯାଉଛେ। ଆଉ ତାର ପ୍ରାଇସ୍ କାଣା ରହୁଛେ? ଆସିଯିବା 9000 ଟଙ୍କା। ଦେଖ। ଏଇଟା ବ୍ଲାଉଜ ପିସ୍ ଫୁଲ ୱାର୍କ ଅଛି ନା? ଆଉ ଇତାର ପ୍ରାଇସ୍ ଟା 9000 ଟଙ୍କାରେ ଆପଣମାନଙ୍କୁ ମିଲି ଯାଉଛି। ଦେଖୁନ୍, ବହୁତ ସୁନ୍ଦର କଲେକ୍ସନ ଟେ, ୟୁନିକ୍ ପ୍ୟାଟର୍ନ ପୁରା ଦେଖୁନ୍। ଆଉ ଏନ୍ତା ସପ୍ଟା ଡିଜାଇନ ର କଲେକ୍ସନ ମାନେ ଆପଣ ମାନେ ମାର୍କେଟ ସାରା ଖୁଜଲେ ବି କାହିଁ ବି ପାଇ ନାଇଁ ପାରନ୍। ଉପରେ ନାଇକେ ବକ୍ସ ପ୍ୟାଟର୍ନ। 10,500 ରେ ଆସିଯିବା। ଏଇଟା 10,500 ଟଙ୍କାରେ। ଦେଖୁନ୍, ଜଲଦି। ଆଚ୍ଛା, ନେକେ ପାଟର କିଛି କଲେକ୍ସନ ମାନେ ଦେଖେଇଦମା ଆମେ। ହଁ। ଏଇଟା ଏଠି ବ୍ଲାଉଜ ପିସ୍ ରେ ୱାର୍କ କାମ ବି ଆସବା, ହେଲା। ଏଇଟା ନେକେ ମିନି ବୁଟି ଡିଜାଇନ। ଏଇଟା ମିନି ବୁଟିରେ ଆସିବା। 6500। 6500 ଟଙ୍କା। ଏଇଟା ଗୋଟେ ଦେଖୁନ୍, ହେଇ ସେମ୍ ପ୍ରାଇସ୍ ରେ। 6500, ଯେନ୍ଟା ନେବେ। ଦେଖୁନ୍, ବହୁତ ଜଣ ଡିମାଣ୍ଡ କରିଥିଲେ ମିନି ବୁଟିର କଲେକ୍ସନ ଆନୁନ୍ ବୋଲି। ଏଇଟା ଆସିଗଲା ମିକ୍ସ ପାଟରେ ମିନି ବୁଟି। ଇଟା ନେକେ ଦୁଇ ଚାରଟା ଦେଖେଇ ଦଉଛୁ ଆମେ, ନହେଲେ ଆହୁରି ବି ଘରକେ ଯଦି ଆଇବେ ବୋଲେ ନେକେ କଲର ମାନେ ବହୁତ ମିଲିଯିବା। ହଁ। ଏଇଟା ସବୁ ମିନି ବୁଟିର କଲେକ୍ସନ ନା? 6500। ଏଇଟା 6500। ଏଇଟା ନେକେ କଟନ ପାଟ, ଆଉ 6500 ରେ ଆସିଯିବା। ଏଇଟା ବି 6500। 500। ଦେଖୁନ୍, ଯେନ୍ଟା ନେବେ 6500, କଟନ ପାଟ। ଆଉ ଇତାର ଆଞ୍ଚଲ ଗୁଟେର ଯେନ୍ଟା ଅଧିକା ରେଟ୍ ଲାଗବା, ଆମେ କହିଦେମୁ। ଗୁଟେର ଆଞ୍ଚଲ ଟିକେ ଦେଖିଦେମା। କନଫ୍ୟୁଜନ ନା ହେବେ। ଏଇଟା ବି 6500। ହଁ। ଏଇଟା ଗୁଟେ ଦେଖୁନ୍। ଏଇଟା ନେକେ 7000 ରେ ଆସିଯିବା। 7000। ଏଇଟା ଗୁଟେ ଆଠ ଧଡ଼ି ବାଲା। ଆଠ ଧଡ଼ି ବାଲା। ଆଉ 7000 ଟଙ୍କାରେ ଆସିଯିବା। ଏଇଟା 7000 ଟଙ୍କାରେ। ଦେଖୁନ୍, ଏଇଟା ହଉଛି ଆଞ୍ଚଲଟା ବି ମସ୍ତ ରହୁଛି ଦେଖୁନ୍। ଆଉ କଟନ ପାଟର ବି ବହୁତ ସାରା କଲର ଅପସନ, ଡିଜାଇନ ମାନେ ଆସିଯାଇଛି। ଘରକେ ଆସିଗଲେ ଆହୁରି ବି ମିଲିଯିବା। ଏ ଭିଡିଓ ଲାଗି ଆମେ ନେକେ ଗୁଟେ ଯୁଡ଼େ ଲେଖା ଦେଖଉଛୁ। ଏଇଟା ଗୁଟେ ନେକେ ପେରେ ପେରେ ଡିଜାଇନ ଉପରେ। ଆଉ ଦେଖୁନ୍, 7000 ଟଙ୍କାରେ ଆସିଯିବା। ଏଇଟା ଫୁଲ ବାନ୍ଧ ମିକ୍ସ ପାଟରେ। ଏଇଟା 7000। ଆଉ 7000 ଲେଖା। ଦେଖୁନ୍, ମିକ୍ସ ପାଟ ଉପରେ ଯେତେଟା କଲେକ୍ସନ ଦେଖୁଛନ୍, ଏଇଟା ସବୁ 7000 ଟଙ୍କାରେ। କଲେକ୍ସନ ନାଇଁ କେ, ଆଉ ଦୁଇଟା ଚାରିଟା ଲେଖା ଦେଖେଇ ଦଉଛୁ, ଘରକେ ଆଇବ ବୋଲେ ଆହୁରି ବି ମିଲିଯିବା କଲେକ୍ସନ ମାନେ। ଏଇଟା ସବୁ 7000 ଟଙ୍କା। ଏଇଟା 7000 ଟଙ୍କା ଲେଖା। ହଁ। ଆମେ ଏଛେ ନେକେ କିଛି ନେକେ ମିକ୍ସ ପାଟ ଦେଖାମା, ମାନେ ବଡି ସାରା ୱାର୍କ କାମ ବାଲା। ଫୁଲ ବାନ୍ଧରେ। ଫୁଲ ବାନ୍ଧରେ। ଏଇଟା 9000 ଟଙ୍କାରେ ଆସିଯିବା। 9000 ଟଙ୍କାରେ। ମିକ୍ସ ପାଟ ଉପରେ ବହୁତ ଜଣ ତ କହୁଥିଲେ ମିକ୍ସ ପାଟ ଆନୁନ୍, ମିକ୍ସ ପାଟ ଆନୁନ୍। ଏଟା ନେକେ ବ୍ଲୁ କଲର ଅଛି, ଗ୍ରୀନ କଲର। ଆଉ ଡିଜାଇନ ଗୁଟେ। ଡିଜାଇନଟା ଗୁଟେ ଆଉଛେ। ଗୁଟେ। ଏଟା ନେକେ ସପ୍ଟା ପାଟ ଉପରେ। ଆଉ ଏଇଟା ସବୁ ସେ ଅରିଜିନାଲ ପାଟର ସାଇନ୍ ଦଉଛେ। ଏଇଟା ବି ନେକେ 9000 ଟଙ୍କାରେ ଆସିଯିବା। 9000 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, କଲର କମ୍ବିନେସନ କେତେ ସୁନ୍ଦର ଲାଗୁଛେ ଯେ। ଆଉ ତାର ଟିସୁ ଲେଖା ଲାଗବା ପୁରା। ଏଇଟା ବି 9000 ଟଙ୍କା। 9000 ଟଙ୍କା। ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ଅରେଞ୍ଜ। ଏଇଟା ରେଡ୍ ରେ ବ୍ଲୁ। ଏଇଟା ବି 9000 ଟଙ୍କା। ଏଇଟା ଗୋଟେ ଦେଖୁନ୍ ଡିଜାଇନଟେ। ଏଇଟା ଛଅ ବର୍ଡରରେ ଅଛି। ହଁ, ଛଅ ବର୍ଡରରେ। ଛଅ ବର୍ଡର, ଆଉ ଏଇଟା ଦେଖୁନ୍, ଗମଲା ଡିଜାଇନ ଏଇଟା। 10,500 ରେ ଆସିଯିବ ଏଇଟା। ଏଇଟା 10,500 ଟଙ୍କାରେ। ଦେଖୁନ୍, 10,500 ରେ ଆପଣଙ୍କୁ ମିଲିଯିବା। ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ଦେଖୁନ୍, ଦୁଇ ପିସ୍ ଆସିଛେ। ଯାହାକେ ଯଦି ଭଲ୍ ଲାଗୁଛେ ବୋଲେ ସାଙ୍ଗେ ସାଙ୍ଗେ ସ୍କ୍ରିନଶଟ ନେଇକରି ଅର୍ଡର କରି ପକଉନ୍। ଏଇଟା ବି ଦେଖୁନ୍। ଏଇଟା ପ୍ରାଇସ୍ ଟା କାଣା ରହୁଛେ ଅରେଞ୍ଜ କଲର ର? ଅରେଞ୍ଜ ଟା 9000 ଟଙ୍କା। 9000 ଟଙ୍କାରେ। ଆଉ ଗୋଟେ ପିଙ୍କ କଲର ଆସବା। ଏଇଟା ଗୋଟେ ପିଙ୍କ କଲର ରେ ଆସି ଯାଉଛି। ଏଟାର ପ୍ରାଇସ୍ ଟା? 9000। 9000। ଆଚ୍ଛା, ନାଇଁ ଆମେ ଅରିଜିନାଲ ପାଟ କିଛି ଏଇଟା ଦେଖେଇଦେମା, ହାଫ ଟିସୁ। ଏଇଟା ହାଫ ଟିସୁ ରେ ଆସିଗଲା। ଆଉ ଏତାର ରେଟ୍ ଟା ମେନସନ ନାଇଁ କରୁ ଆମେ। ଏଟା ଭିଡିଓ ରେ ନାଇଁ କହୁଁ, ବାକି ଯେ କଲ୍ କି ମେସେଜ କଲେ କହିଦେମା। ହଁ, ହଁ। ଏଇଟା ଡବଲ ଏଇଟା ଗୋଟେ ଦେଖେଇ ଦଉଛୁ ଆମେ, ଦେଖ। ହାଫ ଟିସୁ ରେ। ହାଫ ଟିସୁ। ଦେଖୁନ୍, ଆଁଚଲ ବି କେତେ ସୁନ୍ଦର ଲାଗୁଛେ। ଆଉ ଏଇଟା ହଉଛେ ଆଉ ବଡି। ଫୁଲ ବଡିଟା ଦେଖୁନ୍। ଦେଖୁନ୍, ହାଫ ଟିସୁ ରେ ଏଇଟା ନର୍ତକୀ ପ୍ୟାଟର୍ନ ରେ ଆସିଯାଇଛେ। ଆଉ ଏଇଟା ହାଫ ଟିସୁ ରେ ଦେଖୁନ୍। ହାଫ ଟିସୁ ଉପରେ। କେତେ ସାରା କଲର ଅପସନ ଡିଜାଇନ ମାନେ ଆସିଛେ, ସବୁଥି କଲର ଅପସନ ଡିଜାଇନ ଚେଞ୍ଜ ହଉଛେ ଦେଖୁନ୍। ଦେଖୁନ୍। ହାଫ ଟିସୁ ଏଇଟା ସବୁ। ହାଫ ଟିସୁ ଉପରେ ଏ ସବୁ। ବିହାଘର ଲାଗି ଏଇଟା ନାଇଁ ଅରିଜିନାଲ ପାଟ ହେ। ଏଇଟା ଅରିଜିନାଲ ପାଟ ଆସିଗଲା। ହଁ। ଦେଖୁନ୍, ପାଟର ବି ଏବେ କେତେଟା କଲେକ୍ସନ ଦେଖିଦେମା। ଏଇଟା ଗୋଟେ ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଏଇଟା ବି ହାଫ ଟିସୁ ହେ। ଏଇଟା ହାଫ ଟିସୁ ରେ। ହାଫ ଟିସୁ କହିଲେ ଏଇଟା ଧଡ଼ି ଆରୁ ଆଞ୍ଚଲଟା ସେମ୍ ରହୁ। ଏଇଟା ଫୁଲ ଟିସୁ ରେ ରହିସି, ଆଉ ବଡିଟା ପାଟ ନା? ଏଇଟା ରହୁଛେ ଟିସୁ, ଆଉ ତାର ନାଇକେ ଆଞ୍ଚଲଟା। ଆଞ୍ଚଲଟା ଟିସୁ ରହୁଛେ। ଆଉ ବଡିଟା ପିଓର ପାଟ। ହଁ, ପିଓର ପାଟ। ଏଇଟା ଗୋଟେ ଦେଖୁନ୍। ଏଇଟା ବି ଦେଖୁନ୍। ପିଓର ପାଟ। ଏଇଟା ପିନ୍ଧାନି ଲାଗି କି ବିହା ଲାଗି ଆପଣ ମାନେ ଯଦି ଦେବେ, ବହୁତ ବଢିଆ ଲାଗବା। ଏଇଟା ଗୋଟେ ଦେଖୁନ୍। ସପ୍ଟା ପଟ ଡିଜାଇନ ଉପରେ। ଏଇଟା ନାଇକେ ପିଓର ପାଟ। ଏଇଟା ପିଓର ପାଟରେ ଆସି ଯାଉଛି, ସପ୍ଟା ଡିଜାଇନ ଉପରେ ତଲେ ରହୁଛେ। ଏଇଟା ନାଇକେ ବଡ ବର୍ଡର ଉପରେ। ଏଇଟା ବଡ ବଡ ଚଉଡ଼ା ବର୍ଡର ରେ ରହୁଛେ। ଏଇଟା ଗୋଟେ ଆସିଗଲା। ଏଇଟା ବି ଦେଖୁନ୍, ଚଉଡ଼ା ବର୍ଡର ଉପରେ। ଏଛେନ୍ ନାଇକେ ଆମେ ଦେଖାମା ନାଇକେ ନୂଆ କିଛି ଜିନିଷଟେ। ଏଇଟା ସେ କଟନ ଫୁଲ ଟିସୁ। କଟନ ଫୁଲ ଟିସୁ, ଯେନ୍ଟା କି ଏବେ ଫୁଲ ଡିମାଣ୍ଡ ରେ ଅଛି। ଆମେ ଗୁଟେ ପିସ୍ ଦେଖେଇ ଦଉଛୁ, ଆମର ପାସେ କେତେ ଆଭେଲେବଲ ଅଛେ, ହେଟା ବି କହିଦେମା। ଦେଖୁନ୍। ଏଇଟା ଦେଖୁନ୍, ୱାର୍କ ହେ। ୱାର୍କ କାମ ଅଛେ ବ୍ଲାଉଜ ପିସ୍ ରେ। ଏଇଟା ଆଞ୍ଚଲଟା ତାର। ଏଇଟା ହଉଛେ ଫୁଲ ବଡିଟା ଦେଖୁନ୍। ଫୁଲ ବଡି। ଆଉ ଇତାର ପ୍ରାଇସ୍ ମାନେ କାଣା କାଣା ରହେବା? ନାଇଁ, ଇତାର ପ୍ରାଇସ୍ ଟା ମେନସନ ନାଇଁ କରୁ। ଆଉ ଯେ ଇଟା ବି କଲ୍ କି ମେସେଜ କଲେ କହିଦେବେ। ଆମକେ ନାଇକେ ଫୋନ କଲ୍ କରବା, ଯଦି ସ୍କ୍ରିନଶଟ ମାରିକରି ପଠାବା ବୋଲେ ଆମେ ରେଟ୍ ଟା କହିଦେମୁ। ଇଟା ଦେଖୁନ୍, ଇଟା ନୂଆ ଡିଜାଇନ ଟେ ଆସିଛେ। ଇଟା ସମ୍ବଲପୁରୀ ଆପଣ ମାନେ ଦେଖିଥିବେ, ଇଟା ଫୁଲ କଟନ ଟିସୁରେ ଆସି ଯାଇଛେ। ଦେଖୁନ୍। ଇଟା ଗୋଟେ ଆସିଗଲା, ଦେଖୁନ୍, ସବୁ କଲର ଅପସନ ଡିଜାଇନ ମାନେ ଆସି ଯାଇଛେ। ମାନେ ସବୁ ଶାଢ଼ୀରେ ୱାର୍କ କାମ ଆସବା। ଆଉ ଯାହା ବି ଯେନ୍ଟା ଭଲ ଲାଗୁଛେ, ଟିକେ ଖାଲି ଜଲଦି ବୁକିଂ କରବେ। ଦେଖୁନ୍। ଦେଖୁନ୍, ବହୁତ ସାରା କଲର ଅପସନ ଏଠି ସବୁ ଦେଖୁନ୍। ଇଟା ଗୋଟେ ବି ଆପଣ ମାନେ ଇଟା ସମ୍ବଲପୁରୀ ଶାଢ଼ୀରେ ଦେଖିଥିବେ ନା? ସେମ୍ ହି ଡିଜାଇନ ଅଛି। ଇଟା ଦେଖୁନ୍, ଆମର ଭିଡିଓର ପୁରା ଇଟା ଲାଷ୍ଟ ହେ। ଆମକେ ଯଦି ଫଟୋ ମାଗବେ ବୋଲେ ମିଲିଯିବା, ଆହୁରି ବି ଅଛେ ଆମର ପାଖେ ନାକେ ଫୁଲ କଟନ ଟିସୁ, ଆମେ ଦେଇଦେମୁ। ଦେଖୁନ୍, କଟନ ଟିସୁର ବି ବହୁତ ସାରା ଆଜି କଲେକ୍ସନ ଦେଖଲା। ଇ ଭିତରୁ ବି ଆପଣମାନଙ୍କୁ କେନ୍ସିଟା ବି ପସନ୍ଦ ଲାଗୁଛେ ତ ଆପଣ ମାନେ ଟିକେ ଜଲଦି ଜଲଦି ବୁକିଂ କରବେ। ଆଡ୍ରେସଟା ହେଲା ସମ୍ବଲପୁର ସମଲେଶ୍ୱରୀ ମନ୍ଦିର ପାଖେ ବଡ଼ବଜାର ଛକ, କୁଷ୍ଟାପଡ଼ା। ଆପଣ ନାକେ ସମଲେଇ ମନ୍ଦିର ନିକେ ଆଇଲେ ବି ଆମେ ରିସିଭ କରମୁ, କି ନାହେଲେ ସମଲେଇ ମନ୍ଦିର ଆସିକିରି ଆମକେ ଯଦି କଲ୍ କରବ ବେଲେ ବି ରାସ୍ତାଟା ବତେଇଦେବେ। ଆମେ ନାଇକେ, ଆମର ନାଇକେ ଲୋକେସନଟା ବତେଇଦେମୁ। ସମଲେଇ ମନ୍ଦିର ନୁ ମାତ୍ର ଖାଲି 50 ମିଟର ଆଗକେ ଆସବେ ବେଲେ ବଡ଼ବଜାର ଛକ ଅଛେ, ଡେଲି ମାର୍କେଟ ଅଛି, ଦୁର୍ଗା ମନ୍ଦିର ଅଛେ। ସେ ଦୁର୍ଗା ମନ୍ଦିର ନିକେ ଆସଲେ ଆମେ ରିସିଭ କରମୁ। ଯଦି କୁଷ୍ଟାପଡ଼ା ଯଦି ଢୁକୁଛନ୍ ବେଲେ ଆମର ନାଇକେ ବୋର୍ଡ ଲାଗିଛେ ରବି ହ୍ୟାଣ୍ଡଲୁମର। ସିଧା ରବି ହ୍ୟାଣ୍ଡଲୁମର ନାଇକେ ବୋର୍ଡ ଦେଖିକରି ଆଉ ଘରକେ ଡାଇରେକ୍ଟ ଭିଜିଟ କରି ପାରବେ। ଦେଖୁନ୍, ଇନୁ ଆଉ ବି ଏନ୍ତା ବହୁତ ସାରା କଲେକ୍ସନ ଅଛେ। ଆଉ ଆପଣ ମାନେ ଯଦି ରବି ହ୍ୟାଣ୍ଡଲୁମ୍ କେ ଭିଜିଟ କରୁଛନ୍ ତ ଇନୁ ଆପଣଙ୍କୁ ବହୁତ ବଢିଆ ବଢିଆ କଲେକ୍ସନ ପୁରା ଲୋଏଷ୍ଟ ରୁ ଲୋଏଷ୍ଟ ପ୍ରାଇସ ରେ ମିଲିଯିବା। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଆମର ଭିଡିଓ କେ ଟିକେ ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍। ଜୁହାର।